ରାଧେ କୃଷ୍ଣ ଭକ୍ତବୃନ୍ଦ, ଆଜ୍ ଆମେ ଜାନ୍ମା ଯେ କେନ୍ତା କଲେ ମହାପ୍ରଭୁଙ୍କର୍ ସଦାବେଲେ ଆମେ ତାଙ୍କର୍ ସେବାରେ ଲାଗିଥିମା। ଦେଖ, ଆମେ କାଣା ହଉଛେ, ନୂଆ ନୂଆ, ନୂଆ ନୂଆ ଆମେ ଫାଷ୍ଟ ଫାଷ୍ଟ ଯେନ୍ସି ଜିନିଷଟା ହେଲେ ଭି ଆମକେ ବହୁତ ଭଲ୍ ଲାଗ୍ସି, ମଜା ଲାଗ୍ସି। କିନ୍ତୁ ଟିକେ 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 ସେଟା ଯେତେଖୁନ୍ ଦିନ୍ ବଢ଼ିଗଲା, ଦିନ୍ ବଢ଼ତେଲ୍ ବଢ଼ତେଲ୍ ଯିବା ବେଲେ ସେ ଜିନିଷଟା ଆମକେ କିନି ସେନୁ ଟିକେ ଭଲ୍ ନି ଲାଗ୍ସି। ସେଥିର୍ଲାଗି ସବୁ ଜିନିଷ୍ରେ ସେଟା, ଧର ଆଏଜ୍ ଗୁଟେ ଗାଡ଼ିଟେ ଘିନ୍ଲ, କିଛି ଦିନ ଲାଗି ସେଟା ଭଲ୍ ଲାଗଲା, ମାସେ କି 2 ମାସ୍ ଲାଗି, ସେନୁ ଫେର୍ ସେ ଗାଡ଼ି ତୁମକେ ଭଲ୍ ନି ଲାଗେ। ସେଥିର୍ଲାଗି ଆମେ ବି ଏଖେନ୍ ତ ଆଉଛନ୍, ମୁଇଁ ସେ ଜିନିଷଟା ଜାନୁଛେଁ, ଦେଖୁଛେଁ ବୋଲିକରି ମୁଇଁ କହୁଛେଁ, ଯେନ୍ଟା କି ଭକ୍ତ ଯଦି ନୂଆ ଭକ୍ତ ଆସିଲେ ବିକ୍ରି ହେଲେ, କିନ୍ତୁ ସେ ଭକ୍ତମାନେ କାଣା ହଉଛେ, କିଛି ଦିନ ଲାଗି ରହେସନ୍, ଫେର୍ ବିଗିଡ଼ି ଯିସନ୍। କାଁଜେ ତାଙ୍କର୍ ଉପରେ ମହାପ୍ରଭୁଙ୍କର୍ ମାୟାଟା ସେମାନେ ନେଇ ନି ପାରସନ୍, ଧ୍ୟାନରେ ନି ରହେସି। ବେଲେ ସେନୁ ଆମକେ ବଞ୍ଚବାର୍ ଲାଗି ପଡ଼ବା। ଯଦି ଆମେ ବଞ୍ଚମା ହେଲେ କିନି ଭଗବାନର ସେବାଟା କିନି ସବୁବେଲେ ଆମେ ନେଇ ପାରମା। ଆଉ ଭଗବାନର ସେବା ନେବାର୍ ଲାଗି ହେଲେ କିନି ଆମକେ ଦୃଢ଼ ପୁରା ବିଶ୍ୱାସ କରବାର୍ ଅଛେ। ଆଉ ସେ କାମରେ ଆମକେ ଲାଗବାର୍ ଅଛେ। କେନ୍ତା ଦେଖ, ଭିଡ଼ିଓ ଚାଲୁନ୍ ଆମେ ଦେଖମା। ହେଲେ ଦେଖ, ପହିଲ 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 ବିକ୍ରି ହେଇ ଦୀକ୍ଷା ନେଇଯିବେ, ମହାପ୍ରଭୁରେ ଦୀକ୍ଷା ନେଇଗଲେ, ସେନୁ କିନି କାଣା ସେ ପଛେ ପଛେ ଘନୁ ଘନୁ ଧୀରେ ଧୀରେ ସେ ତାର୍ ମାଇଣ୍ଡଟା ଡାଇଭର୍ଟ ହେଇଯିବା। ପହିଲେ ପହିଲେ ଦୀକ୍ଷା ନେଲେ କେଡ଼େ ସୁନ୍ଦର, ପଛେ ଡାଇଭର୍ଟ ହେଇଯିସି। ବେଲେ ଆମେ କାଣା କରବାର୍ ଅଛେ? ଆମେ ପ୍ରତ୍ୟେକ ରବିବାର ବସବାର୍ ଅଛେ, ରବିବାର ମନ୍ଦିର୍କେ ଆସିକିରି ବସବାର୍ ଅଛେ। ଆଉ ମନ୍ଦିର୍କେ ପ୍ରତ୍ୟେକ ରବିବାରକେ ରବିବାର ଆସିକିରି ବସବାର୍ ଅଛେ। ଆଉ ସେନୁ ସେଠାନେ ଆମେ ନାମ ଭଜନ କରବାର୍ ଅଛେ। ଯେତେ ଦେଖ, ଆଏଜ୍ ଆମକେ ଏନ୍ତା ଲାଗ୍ବା, ନେଗେଟିଭ୍ ଜିନିଷଟା ଏନ୍ତା ଲାଗ୍ବା ଯେ, ଓହ, ଆଏଜ୍ ଗୁଟେ ନି ଯାଏନ, ଆଏଜ୍ ଗୁଟେ ଦିନେ ମନ୍ଦିର୍କେ ନି ଯାଏନ, ଆର ଥର ଯିବିନ। ଫେର୍ ଆର ଥର ଯେନ୍ ପହଞ୍ଚିମା ବେଲେ କିନି ସେ ଦେଖୁନ୍ ଫେର୍, ଓହ, ଆଏଜ୍ ନି ଯାଏନ, ଆର ଥର ପହଞ୍ଚିବିନ, ଆର ଥର ତ ଯିବି। ଏନ୍ତା କରି କରି, ଏନ୍ତା କରି କରି, ନେଗ୍ଲେକ୍ଟ କରି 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 କିନି ଆମର୍ ଯେନ୍ ଭଗବାନର ନାମ ଟିକେ ନେଇଥିମା ପହିଲେ ପହିଲେ, ଯେନ୍ ଟିକେ ଆକ୍ଟିଭଟା ଥିବା ଆମର୍ ଶରୀରରେ, ସେଟା କାଣା ହେସି, ଏନ୍ତା ହେଇ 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 କିନି ସେଟା ନେଗେଟିଭ୍ ହେଇଯିସି। ନେଗେଟିଭ୍ ହେଇଗଲା ମାନେ କାଣା ହଉଛେ, ଆମକେ ଅସୁବିଧାଟା ଆମକେ ନ ଖୁଦ୍ ପଡ଼ବା ସେଟା। କାଁଜେ ଯଦି ଆମେ ନି ଆଏମା, ନେଗେଟିଭ୍ ହେଇଯିବା ବେଲେ କିନି ଅନେକ ଚିନ୍ତା ଆମର୍ ଇଏ ପହଞ୍ଚିଯିବା, ଅନେକ ଚିନ୍ତା ପହଞ୍ଚବା ଯେ ନି, ଇ ଜିନିଷଟା ଏନ୍ତା ହେଲା, ସେନ୍ତା ହେଲା, ଏଟା ଭଲ୍ ନୁହେଁ, ସେନ୍ତା ନୁହେଁ, ଇ ଜିନିଷଟା ଚିନ୍ତାଟା ଆମକେ ପହଞ୍ଚିଯିବା ଯେ ଆମେ ଅଲଗା ଅଲଗା କାମରେ ପଲାମା ସେନୁ। କେନେ ପଣକା ମାରି, କୁଇଚା ମାରି, କେନେ ଝୁରି, କେନେ ଶିକାର, କେନେ କାଣା, କାହାର ଝି, କାହାର ବେଟି, ଏନ୍ତା ଧନ୍ଦାରେ ଆମେ ସେନୁ ଲାଗିଯିମା। ଆଉ କାହିଁ ମହାପ୍ରଭୁ, କାହିଁ ଦେ, କାହିଁ ଦେବତା। ବୁଝିଲ ତ? ଦେଖ, ଆମକେ ବଞ୍ଚବାର୍ ଲାଗି ଅଛେ, ଯେତେ କିନି ଭଲ୍ ନି ଲାଗୁଥିବା କିନି, ଯେତେ ଭଲ୍ ନି ଲାଗୁଥିବା, ସେନୁ ତୁମେ ଜାନବ ଯେ କିନି ମହାପ୍ରଭୁ ଆମକେ ପରୀକ୍ଷା ନଉଛନ୍। ଯେତେ ଭଗବାନ ନାଁ ନେବାର୍କେ ଭଲ୍ ନି ଲାଗୁଥିବା, ଯେତେ ନିଶତ ଲାଗୁଥିବା, ଯେତେ ଅସୁବିଧା ଲାଗୁଥିବା, ଫିର୍ ଭି ଆମକେ ମନ୍ଦିର୍କେ ପହଞ୍ଚିବାର୍ ଅଛେ, ତାଙ୍କର୍ ନାମ ହରେ କୃଷ୍ଣ, ହରେ କୃଷ୍ଣ, ହରେ କୃଷ୍ଣ, ହରେ କୃଷ୍ଣ, କି ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ, ଇ ଜିନିଷ୍ଟା ଆମକେ କରବାର୍ ଅଛେ। ହେଲେ ଯଦି ଇ ଜିନିଷ୍ଟା ଆମେ ଯଦି କର୍ମା କିନି, ଇ ନେଗେଟିଭ୍ ଚିନ୍ତାଟା ଆମର୍ ଇଏନୁ ପାର୍ ହେଇଯିବା। ହେଲେ ସେନୁ ଆମେ ପୁରା ଆରାମସେ ଭଗବାନର ନାମ ନେଇପାର୍ମା। କାଁଜେ ଦେଖ, ପହିଲେ ପହିଲେ କିନି ଥରେ, ଦୁଇ ଥର, ତିନ୍ ଥର ଯାକର୍ କିନି ଭଲ୍ ନି ଲାଗ୍ବା, ଅସୁବିଧା ଲାଗ୍ବା, କିନ୍ତୁ ପୁରା ଯୋଡ଼ିକିରି ରହେମା। କେନ୍ସି ଜିନିଷ୍ଟା କିନି କଣ୍ଟିନ୍ୟୁ କଣ୍ଟିନ୍ୟୁ କରତେ ଯିମା କିନି, ସେଟା ନି ହଉଥିବା ଜିନିଷ୍ଟା ବି ଯେନ୍ତା ହେଇଯିସି। ହେନ୍ତା ମହାପ୍ରଭୁ ନାମ ନେବାର୍କେ କିନି ହାମକେ ନିଶତ ଲାଗ୍ବା, ଅଲଜିଆ ଲାଗ୍ବା, ବେକାର୍ ବାଗେ ଲାଗ୍ବା, ଆଜ୍ ନି ଯାଏନ ସୁଇ ସୁଇ ଟିକେ ଲାଗ୍ବା, ଆଜ୍ ଭଲ୍ ନି ଲାଗ୍ବାର୍ ନି ଯାଏ ବାଗେ ଯେନ୍ ଲାଗୁଥିସି କିନି, ଆମେ ନି ଭଲ୍ ଲାଗ୍ବାର୍ ବୋଲୁଥିବା ଟାଇମ୍ରେ ବି କିନି ଆମେ ପୁରା ଜବରଦସ୍ତି ଯଦି ଆମେ ଗୋଡ଼ କାଢ଼ମା କିନି, ସେନୁ ଅଟୋମେଟିକ୍ ଭଲ୍ ଲାଗ୍ବା। ଇଟା ସୁନିଶ୍ଚିତ କଥା ଏ। ତ ଆମେ ନି ନିସ୍ତେଇ କରି ଆମେ ମହାପୁରୁ ଆଗକେ କିନି ଆମେ ଯଦି ପାତ୍ଟା ମାନମା କିନି, ଘରର୍ ନେଗେଟିଭ୍ ଚିନ୍ତା, ନିଜର୍ ନେଗେଟିଭ୍ ଚିନ୍ତା, ଘରର୍ ନେଗେଟିଭ୍ ବାତାବରଣ ସବୁ ପାର୍ ହେବା। ମହାପୁରୁ ନେକେ ଆସିକିରି, ମହାପୁରୁ ନେ ଶରଣ ନେଇକିରି, ମହାପୁରୁର୍ ପାଦ୍ ତଲେ ପଡ଼ିକିରି, ଗୁରୁଙ୍କର୍ କିଛି ତାକର୍ ସେବା କରବାର୍ ଅଛେ, ଗୁରୁଙ୍କର୍ ସେବା ଟିକେ କରବାର୍ ଅଛେ, ତାକର୍ ସେବା କରିକିରି, ତାକର୍ କିଛି ନିର୍ଦ୍ଦେଶ, କିଛି ପ୍ରଶ୍ନ ଆମେ ଗୁରୁଙ୍କୁ ପଚାରିକିରି, ତାକର୍ନୁ କିଛି ଉତ୍ତର ପାଇକିରି ଆମେ ସେ କାର୍ଯ୍ୟରେ ଯଦି ଲଗାମା କିନି, ଆମକେ ସଫଲ୍ ହେବା। ଇ ଜିନିଷ୍ଟା ନି ହେବାର୍ ଦ୍ୱାରା କିନି ଆମେ ଯଦି ଘରେ ବସିକିରି ରହିଯିମା କିନି, ବେଲେ ଆମକେ ନାନା ପରପଞ୍ଚ ଘାରି ଦେବା। ଦେଖ, ଆମେ କହେସୁଁ ଯେ ବସିକିରି ଖାଇଲେ ଭଲ୍ ଏ ବୋଲସୁଁ, ବସିକିରି ଖାଇଲେ କିନି ବେମାର୍ ଫେର୍ ଆଏସି ଦେହେକେ। ଯଦି ଆମେ କଣ୍ଟିନ୍ୟୁ ଯଦି ଆମେ ଚାଷ୍ କାମ୍ କରୁଥିମା ଆଉ କଣ୍ଟିନ୍ୟୁ ଦେହେକେ ପୁରା ଇଏ କରି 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 ଆମେ ଯଦି କାମ୍ ଯଦି କର୍ମା ଆଉ ଖାଏମା କିନି, ହେଲେ କିନି ଆମର୍ ଦେହେ ପୁରା ଭଲ୍ ରହେବା। ବସି ରହେଲେ ଦେହେ ଯେନ୍ତା ହେଲେ ବି ଗଡ଼ବଡ଼ାବା, ଏଟା ସୁନିଶ୍ଚିତ କଥା ଏ। ତ ସେଥିଲାଗି ମହାପୁରୁର ସେବା ସଦାବେଲେ ଆମକେ କରବାର୍ ଲାଗି ପଡ଼ବା, ଆମକେ ତାଙ୍କର୍ ନାମ୍ ସଦାବେଲେ ଗାଏବାର୍ ଲାଗି ପଡ଼ବା। ଆମେ ନାମ୍ ଗାଏମା, ଜବରଦସ୍ତି ଜବରଦସ୍ତି ଗାଏମା, ଜବରଦସ୍ତି ଗାଇତେଲ୍ ଗାଇତେଲ୍ ଯିମା, ହେଲେ ବି କି ଆମର୍ ପୁଣ୍ୟ ଅଛେ। ପହିଲେ ଜବରଦସ୍ତି କରି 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 ମନ୍କେ କିନି ପୁରା ଏକାଗ୍ରତ କର୍ମା। ଆମେ ମନ୍କେ କିନି ଆମର୍ ହିସାବ୍ ଥି ନି ଚଲେଇ ନି ପାରବାର୍ ଦ୍ୱାରା କିନି ମନ୍ ଆମକେ ପୁରା ଅସୁବିଧା ଥି ପକେଇ ଦଉଛେ। ତ ଆମେ ଚେଷ୍ଟା କର୍ମା ଯେ ମନ୍କେ ଆମର୍ ଦ୍ୱାରା ହିଁ ଚଲାବାର୍ ଲାଗି, ହେଲେ ଯାଇକରି ଆମେ ଇ ଅସୁବିଧାନୁ ମୁକ୍ତି ମିଲି ପାରବା ଆମକେ। ଆଉ ଆମେ ଆସୁଛୁଁ, ଯଉଛୁଁ, ଆମେ ଯେନ୍ ଜିନିଷ୍ଟା ବି ମହାପୁରୁ ନାଁରେ ବୁଝୁଛୁଁ, ଜାନୁଛୁଁ, ଶୁନୁଛୁଁ, ସେ ଜିନିଷ୍ଟା କିନି ଆମେ ଚେଷ୍ଟା କର୍ମା ଯେ ଆମର୍ ଘରର୍ ପରିବାର୍କେ ବି ସେଟା ବୁଝାବାର୍ ଲାଗି। ଆମେ ବୁଝମା, ପରିବାର୍ ବୁଝବେ, ତାପରେ ଆମର୍ ଆଖେ ପାଖେ ଯେନ୍ ଅଛନ୍ ବାତାବରଣ, ସେମାନେ ବୁଝବେ। କାହାରି ଦେଖବ, ଆମେ ଭଗବାନ ମହାପୁରୁଙ୍କର ଭକ୍ତ, କାହାରିର୍ ଭି କିନି ଅନିଷ୍ଟ କରବାର୍ ଚିନ୍ତା ନି କରବ। କେନ୍ସି କାହାରି ବି ଅନିଷ୍ଟ କରବାର୍ ଚିନ୍ତା ନି କରବ। ସବକରି ଭଲ୍ ଚିନ୍ତାଧାରା ସଦାବେଳେ ରଖବ, ନିଜର୍ ମନରେ ଭଲ୍ ଚିନ୍ତାଧାରା ରଖବ, ଆଉ ଯାହାକେ ଦେଖବ ବି ଅସୁବିଧା ଥିବା ହେଲେ ସୁବିଧା କରିକିନି ଭଲ୍ ଚିନ୍ତାଧାରା କରବ। କାହାକେ ଦାନ୍, କିଛି ଗୁଟେ ଅସୁବିଧା ଥିବା, ତାହାକେ କିଛି ଭୁକେ ହେଇଯାଉଥିବା, କାଣୁ ଭୁଖା ଦୁଖା ଯେନ୍ ଭୁକେ ରହିଯାଉଥିସନ୍, ଦୁଖୀ ରହିଥିସନ୍, ଟିକେ କିଛି ସହଯୋଗ କରବାର୍ ଲାଗି ଚେଷ୍ଟା କର୍ମା। ହେଲେ କିନି ସେ ସହଯୋଗରେ ବି କିନି ମହାପ୍ରଭୁ ପ୍ରସନ୍ନ ହମକେ ହେବେ। ଆଉ ଆମେ ଯେନ୍ ଧ୍ୟାନ କରୁଛୁଁ, ନାମ କୀର୍ତ୍ତନ କରୁଛୁଁ, ସେଥି ହମକେ ସହାୟକ ମିଲବା। ଆଉ ଦେଖ, ଆମେ କାଏଁ କରବାର୍ ଅଛେ? ମହାପ୍ରଭୁଙ୍କର ଭଜନ କୀର୍ତ୍ତନ ନାମ ଜପ୍ କରବାର୍ ଅଛେ, ନାମ ଭି ଜପ୍ କରବାର୍ ଅଛେ। ଯାହାକେ ଯେନ୍ ମହାପ୍ରଭୁକେ ଯାହାକେ ଯେନ୍ ଇଚ୍ଛା ଲାଗଲା, ରାମ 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 କରିକିରି ମାଲା ଗୁଟେ କରବାର୍ ଅଛେ, 108ଟା ତୁଳସୀ କଣ୍ଠିର ମାଲା ହଉ କି ରୁଦ୍ରାକ୍ଷର ମାଲା ହଉ, ଯେନ୍ଟା ବି, ସେନେ ରାମ ରାମ ରାମ, କୃଷ୍ଣା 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 ଜାପ କରବାର୍ ଅଛେ, ମନ୍ ଧ୍ୟାନ ଦେଇକିରି ବସବାର୍ ଅଛେ ଭଗବାନଙ୍କର ସାମ୍ନାରେ, ଭଗବାନଙ୍କୁ ଆମର୍ ତାଙ୍କର୍ ସାଙ୍ଗେ କଥା ଲାଗବାର୍ ଲାଗି ଚେଷ୍ଟା କରବାର୍ ଅଛେ। ହେଲେ ନିଜେ ପରିବର୍ତ୍ତନ ହେବା, ଆଉ ଆମେ ଭଗବାନ ଆମେ ସତ୍ ଜ୍ଞାନଟା ଦେବେ ଯେ ଆମେ ଆଗକେ ବି ସେ ଜିନିଷଟା କରିପାରମା। ଆଉ ଯଦି ଆମେ ହେଲସୁଆ ହେମା, ନିସ୍ତିଆ ହେମା ବେଲେ ଆମର୍ ଘର୍ ପରିବାର, ଯଦି ଆମେ ହେଲସୁଆ ହେମା କିନି, ଆମର୍ ଘରର୍ ଯେନ୍ ପରିବାର, ଯେନ୍ ଛୁଆ ପିଲା ଯେନ୍ ଥିବେ, ସେମାନେ ବି ଆମର୍ ଇ ପ୍ରକୃତିକେ ଦେଖିକିରି ସେମାନେ ବି ସେଟା ନେବେ। ଆଉ ସେମାନେ ବି ଯଦି ସେ ହେଲସୁଆ ହେଲେ ବେଲେ, ଏଖେନ୍ ଯେନ୍ ଯୁଗ୍ ଚଲଲାନ, ଗାଁନେ 15ଟା କି 10ଟା ଲେଖା, ଚାର୍ ପାଞ୍ଚଟା ଲେଖା ମଦ୍ ଦୁକାନ୍ ହେଇଗଲାନ। ହେଲେ କି ଜାଗା ଜାଗା ବସିକିରି କିନି ମସ୍ତ ଚେସ୍ କରୁଛନ୍। ଯାହିଁ ଦେଖବ ରୋଡ୍ ତରା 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 ତରା, ଭୂତଲ୍ ସେଡ଼େ ଭୂତଲ୍ ମଳେଇ ଦଉଛନ୍, ଆଉ ଚେସ୍ କରୁଛନ୍ ଆଉ ପିଉଛନ୍ କେନ୍ତା। ଯଦି ଆମେ ଯଦି ଭଗବାନର ଯଦି ଲାଇନ୍କେ ନି ଧରାମା ଛୁଆମନକେ, ତ ଆମର୍ ଛୁଆ କିନି କାଲିର୍ ଦିନକେ ମଦ୍ ଶିଶି ଧରିକିରି ଚେସ୍ କରବା। ଲାଷ୍ଟରେ ଆଏବା ଆଉ ତାର୍ ବୁଆକେ ବାପା ଚେସ୍ କହେବା ଏନ୍ତା। ଏଖେନ୍ ପ୍ରତ୍ୟେକ ଫିଲ୍ମ ଯେନ୍ ଆଉଛେ, ପ୍ରତ୍ୟେକ ଫିଲ୍ମରେ ଦେଖ, ସେ ଫିଲ୍ମରେ ମଦ୍ ନି ହେଲେ କିନି ସେ ଫିଲ୍ମ ନି ବନବାର୍। ସେ ଖାଇବାଟା ପଛେ ଚୁହ୍ଲେଇ ଥାଉ, ଯେତେ ଖୁନ୍ ବି ଦେଖବ ଶିଶି ଗୁଟେ ବୋତଲ ଯୁଡ଼େ ଧରିଛନ୍ ଆଉ ପିଉଛନ୍। ଯେତେ ଖୁନ୍ ଦେଖବ ଶିଶି ବୋତଲ ଧରିକିରି ପିଉଛନ୍ ସେ ଫିଲ୍ମରେ। ଆଉ ନଗ୍ନତା ତ ନି କହ। ଇ ଜିନିଷ୍ ଏଖେନ୍ ଘାଟି ଦେଲାନ। ହେଲେ ହେଥିର୍ ଲାଗି ବଞ୍ଚବାର୍ ଲାଗି ହେଲେ ହମକେ କାଣା ଅଛେ? ନାମ ଜପ କରବାର୍ ଅଛେ, ମହାପ୍ରଭୁ ନାମକେ ଜପ କରବାର୍ ଅଛେ, ମହାପ୍ରଭୁ ନାମ ଭଜନ କରବାର୍ ଅଛେ, କୀର୍ତ୍ତନ କରବାର୍ ଅଛେ। ଇ ଜାଗାଥି ଆମେ ପଶମା ହେଲେ ଆଗକେ ଭଲ୍ ହେଇପାରବା। ଆଉ ଠିକ୍ ଅଛେ, ଆଜ୍ ଏତ୍କିରେ ଭିଡ଼ିଓଟା ସମାପ୍ତ କରୁଛେଁ। ଆଉ ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେମା। ରାଧେ କୃଷ୍ଣ, ଜୟ ଶ୍ରୀରାମ। ଦେଖୁଥିବା ଭକ୍ତବୃନ୍ଦଙ୍କୁ ଭଗବାନ ମଙ୍ଗଳ କରନ୍ତୁ, ସଂସାର କଲ୍ୟାଣ, ସତ୍ୟର ଜୟ ହୋ। ଜୟ ହିନ୍ଦୁ ରାଷ୍ଟ୍ର, ଭାରତ ମାତା କି ଜୟ।